ଆରେ ମୋର ଆଖିର ସପନା। ଏଭ୍ରିୱାନ୍, ମୁଇଁ ପ୍ରମୋଦ ଆପଣଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ପିକେ ଟେକ୍ SBPର ଆଉ ଗୁଟେ ଫ୍ରେଶ୍ ଭିଡ଼ିଓକେ। ଯଦି ଆପଣମାନେ ବି ଏନ୍ତା ହ୍ୱାଟ୍ସଅପ୍ ଷ୍ଟାଟସ୍ ଭିଡ଼ିଓ ବନାବାର୍ ଲାଗି ଯାଉଛନ୍, ହେଲେ ଭିଡ଼ିଓକେ ବିନା ସ୍କିପ୍ କରିନା ଫୁଲ୍ ଦେଖବାର୍ ପଡ଼ବା। ଆଉ ଚ୍ୟାନେଲ୍ ନେ ଯଦି ନୂଆ ଆସିଛ, ହେଲେ ତଲେ ଥିବା ଲାଲ୍ ବଟନ୍କେ କ୍ଲିକ୍ କରିନା ଅଲ୍ ନେ ସିଲେକ୍ଟ କରିଦେବାର୍କେ ପଡ଼ବା। ମୁଇଁ ଯେତେବେଲେ ବି ନୂଆ ନୂଆ ଭିଡ଼ିଓ ଅପଲୋଡ଼ କରବି, ପହଲା ତୁମର ଠାନ୍କେ ପହଞ୍ଚବା ନୋଟିଫିକେସନ୍, ଆଉ ଆପଣମାନେ ଦେଖିପାରବେ ସବକର୍ନୁ ଫାଷ୍ଟ। ତ ଲେଟ୍ ନି କରି ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। କାଇନ୍ ମାଷ୍ଟରକେ ଆଇଲା ପରେ ପ୍ଲସ୍ ଆଇକନ୍ନେ କ୍ଲିକ୍ କରିଦେବେ। ପ୍ଲସ୍ ଆଇକନ୍ନେ କ୍ଲିକ୍ କରି ସାରଲା ପରେ 16:9 ନେ ସିଲେକ୍ଟ କରିଦେବେ। ସିଲେକ୍ଟ କରଲା ପରେ ମିଡ଼ିଆ ଠାନ୍କେ ଯିବେ। ମିଡ଼ିଆ ଠାନ୍କେ ଗଲା ପରେ ଯେନ୍ ଯେନ୍ ଫଟୋର ଆପଣ ଭିଡ଼ିଓ ବନାବାର୍ ଲାଗି ଚାହୁଁଛନ୍, ସେ ଫଟୋକେ ଇନେ ସିଲେକ୍ଟ କରିଦେବେ। ତ ମୁଇଁ ସିଲେକ୍ଟ କରିଦଉଛେଁ। ଆପଣମାନେ ଚାହିଁଲେ ଆପଣଙ୍କର ନିଜର ଫଟୋ ନେ ବି କରିପାରବେ। ମୁଇଁ ଡାଉନଲୋଡ଼ କରିଛେଁ। ଇଟାକେ ସିଲେକ୍ଟ କରି ସାରଲା ପରେ ଫଟୋ ନେ କ୍ଲିକ୍ କରବେ। କ୍ଲିକ୍ କରଲା ପରେ ମଝିନେ ଜାକବେ ଆଉ ଇଟା ଟିକେ ଜୁମ୍ କରିକିନା ଆଡ଼ଜଷ୍ଟ କରିଦେବେ। ତ ମୁଇଁ ଆଡ଼ଜଷ୍ଟ କରିଦଉଛେଁ। ଏନ୍ତା ଫଟୋ ନେ କ୍ଲିକ୍ କରିକିନା ସବୁ ଫଟୋକେ ଆଡ଼ଜଷ୍ଟ କରିଲେ ହେବା। ତ ମୁଇଁ ଆଡ଼ଜଷ୍ଟ କରିଦେଇଛେ ସବୁ ଫଟୋକେ, ଆପଣମାନେ ବି ଆଡ଼ଜଷ୍ଟ କରିଦେବେ। ତ ସବୁ ଫଟୋକେ ଆଡ଼ଜଷ୍ଟ କରି ସାରଲା ପରେ ଫେର୍ ଥରେ କ୍ଲିକ୍ କରବେ ଫଟୋ ଠାନେ। କ୍ଲିକ୍ କରଲା ପରେ ଏଇଠାନେ ଆଡ଼ଜଷ୍ଟମେଣ୍ଟ ନେ କ୍ଲିକ୍ କରିକିନା ବ୍ରାଇଟନେସ୍କେ ଟିକେ କମେଇ ଦେବେ ଆଉ ସାଚୁରେସନ୍କେ ଟିକେ ବଢ଼େଇ ଦେବେ। ଏନ୍ତା ଆପଣଙ୍କର ହିସାବ ଥି ସବୁ ଫଟୋକେ କରିଦେବେ ଆପଣମାନେ। ତ ମୁଇଁ କରିଦଉଛେଁ, ଆପଣମାନେ ବି କରି ପକାବେ। ତ ଆଡ଼ଜଷ୍ଟମେଣ୍ଟ କରି ସାରଲା ପରେ ଇ ମଝିନେ କ୍ଲିକ୍ କରବେ ଏଇଠାନେ। କ୍ଲିକ୍ କରଲା ପରେ ଏଇଠାନେ ଆପଣମାନେ ଦେଇଦେବେ ଏଇଠାନେ। ତ ଆଡ଼ଜଷ୍ଟମେଣ୍ଟ କରି ସାରଲା ପରେ ଏଇଠାନେ କ୍ଲିକ୍ କରବେ ମଝିଠାନେ। ମଝିନେ କ୍ଲିକ୍ କରଲା ପରେ ଏଇଠାନେ ଦେଇଦେବେ ଆପଣମାନେ, ଏଇଠାନେ କେନ୍ସିଟା ଦେଇଦେବେ ଗୁଟେ, ଯେନ୍ଟା ଭଲ୍ ଲାଗ୍ବା ଆପଣକେ। ମୁଇଁ ଦେଇ ଦଉଛେଁ, ଦେଇଦେବେ। ଦେଖ କେନ୍ତା ହେଇଗଲା। ତ ଆପଣମାନେ ଏନ୍ତା ସବୁଥି ଦେଇଦେବେ, ମୁଇଁ ଦେଇ ଦଉଛେଁ। ତ ଇଟାକେ ସିଲେକ୍ଟ କରି ସାରଲା ପରେ ରାଇଟ୍ କରିଦେବେ। ରାଇଟ୍ କରଲା ପରେ ୟୁଟ୍ୟୁବ୍ ଠାନ୍କେ ଯାଇଲା ବା ୟୁଟ୍ୟୁବ୍ ନୁ ଗୁଟେ ବ୍ଲାକ୍ ସ୍କ୍ରିନ୍ ଷ୍ଟାଟସ୍ ଭିଡ଼ିଓ ଡାଉନଲୋଡ଼ କରି ପାରବେ ଆପଣମାନେ। ମୁଇଁ ଡାଉନଲୋଡ଼ କରି ପକେଇଛେନ। ଡାଉନଲୋଡ଼ କରି ପକେଇଛେ ମାନେ ମୋରଟା ନିଜେ ବନେଇଥିଲି ମୁଇଁ। ଆଉ ଆପଣମାନେ ଚାହିଁଲେ ବି ନିଜେ ବନେଇ ପାରବେ, ଆଉ ନି ଜାନିଲେ ମୋକେ କମେଣ୍ଟ କରବେ, ମୁଇଁ ଆପଣମାନକେ ବତେଇଦେବି ଆଉ ଗୁଟେ ଭିଡ଼ିଓ ଥି। ତ ଆପଣମାନେ ଡାଉନଲୋଡ଼ କରି ପକଉନ୍, ମୁଇଁ ତ ବନେଇ ପକେଇଛେଁ। ମୁଇଁ ଏଠାନେ ଲେୟାର୍ ଠାନ୍କେ ଯାଇକିନା ସିଲେକ୍ଟ କରିଦେଇଛେଁ ମୋର୍ ବ୍ଲାକ୍ ସ୍କ୍ରିନ୍ ଷ୍ଟାଟସ୍ ଭିଡ଼ିଓକେ। ଲେୟାର୍ ଠାନ୍କେ ଯାଇକିନା ମିଡ଼ିଆ ଠାନ୍କେ ଗଲି। ମିଡ଼ିଆ ଠାନ୍କେ ଗଲା ପରେ ମୁଇଁ ଏଠାନେ ସିଲେକ୍ଟ କରିଦେଇଛେଁ ମୋର୍ ବ୍ଲାକ୍ ସ୍କ୍ରିନ୍ ଷ୍ଟାଟସ୍ ଭିଡ଼ିଓକେ। ସିଲେକ୍ଟ କରି ସାରଲା ପରେ ଏଠାନେ ମଝିଠାନେ କ୍ଲିକ୍ କରିନା ଫୁଲ୍ ସ୍କ୍ରିନ୍ କରିଦେବେ। ଫୁଲ୍ କରଲା ପରେ ଫେର୍ ଆଉଥରେ ଏଠାନେ ଜାକିକିନା ଇନେ ଗୁଟେ ଅପସନ୍ ମିଲବା ବ୍ଲେଣ୍ଡିଂ କହିନା, ବ୍ଲେଣ୍ଡିଂ ନେ କ୍ଲିକ୍ କରି ଏଠାନେ ସ୍କ୍ରିନ୍ କରିଦେବେ। ସ୍କ୍ରିନ୍ କରିଦେଲା ପରେ ରାଇଟ୍ କରିଦେବେ। ରାଇଟ୍ କରଲା ପରେ ଆମେ ଟିକେ ଶୁନି ପକାମା ଆମର୍ ଗୀତ୍କେ। ତ ଇ ହିସାବ ଥି ଆମେ ଫଟୋକେ ଟିକେ ଘିଚିକିନା ଲମ୍ବା କରିଦେମା, ଗୀତ୍ଟା ଯେତେ ଲମ୍ବା ଅଛେ ହେତେ। ତ ମୁଇଁ ସବୁ ଫଟୋକେ ଟିକେ ଟିକେ ଘିଚି ଲମ୍ବା କରିଦଉଛେଁ। ଆପଣମାନେ ବି ସେଟ୍ କରିଦେବେ ନିଜର ହିସାବ ଥି, ଗୀତ୍ଟା ଯେତେ ଲମ୍ବା ଅଛେ। ତ ସେଟ୍ କରି ସାରଲା ପରେ ରାଇଟ୍ କରିଦେବେ। ରାଇଟ୍ କରି ସାରଲା ପରେ ଆପଣମାନେ ତାକେ ଏକ୍ସପୋର୍ଟ କରିପାରବେ ଇଠାନୁ। ତ ଗୀତ୍କେ ଆମେ ଆଉ ଟିକେ ଶୁନିଦେମା କେନ୍ତା ଲାଗୁଛେ। ତ ଆମର ହ୍ୱାଟ୍ସଆପ୍ ଷ୍ଟାଟସ୍ ଭିଡ଼ିଓ ପୁରା ରେଡ଼ି ହେଇଯାଇଛେ। ଇଟାନେ ଆମେ ଇନେ କ୍ଲିକ୍ କରିନା ଏକ୍ସପୋର୍ଟ କରିଦେମା। ଭିଡ଼ିଓ ଭଲ୍ ଲାଗିଥିଲେ ଗୁଟେ ଲାଇକ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରିଦେବ। ଆଉ ତଲେ ଥିବା ଲାଲ୍ ବଟନ୍କେ କ୍ଲିକ୍ କରିନା ଅଲ୍ ନେ ସିଲେକ୍ଟ କରିଦେବ, ଯେତେ ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରିବି, ପହିଲା ପହଞ୍ଚିବା ତୁମର ନୋଟିଫିକେସନ୍। ତ ଆଜିର୍ ଲାଗି ଏତ୍କି ନ। ଜୟ ହିନ୍ଦ, ଜୟ ଭାରତ।